ହାଏ ଗାଇସ୍, ଜୁହାର, ଜୟ ମା ସମଲେଇ। ଆଜି ଆମର୍ ନବୋଦୟ ହଷ୍ଟେଲର ରଡ୍ ବାଇଣ୍ଡିଂ କାମ ଆମର୍ ଷ୍ଟାର୍ଟ ହେଇଗଲାନ। ଆଉ 2-4 ଦିନ ବାଦ ଜଲଦି, ବହୁତ ଜଲଦି ଏକା ଆମକୁ ଛାତ୍ ପକାବାର୍ ପଡ଼ବା। କାହେଁ ଯେ ଏଡ଼େ ବଡ଼ ଛାତ୍ କେ ବର୍ଷା ବର୍ଷି ହେଇଗଲେ ଆମେ ବହୁତ ଭଲ୍ ଏଖା ନି ଲାଗେନ ଆମକୁ ସଲାବ୍ ପକାବାର୍ ଲାଗି। ସେନୁ ଇଟା ଆମେ ଆମର୍ ରଡ୍ ବାଇଣ୍ଡିଂ ବାଲେ 12 ଜଣ ଟିମ୍ ଅଛନ୍। ଆଉ ସେମାନେ ତାକର୍ କାମ୍ ତ ବହୁତ ଭଲ୍ ହିସାବେ ବହୁତ ଜଲଦି ଜଲଦି ଏଖା ସେମାନକର୍ କାମ୍ କେ ସେମାନେ କମ୍ପ୍ଲିଟ୍ କରିଦଉଛନ୍। କାଁ ହେଲା ଯେ 120 କୁଣ୍ଟା ଛଡ଼ ଲାଗଲା ଭାଇ, ସବୁ କାମ୍ ଖତମ୍ କରବାକେ। ଆର୍ ସେମାନେ 4 ଦିନ ଭିତରେ ଏଖା 120 କୁଣ୍ଟାଲ ବାନ୍ଧିଦେଲେ। ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ସବୁ ରଡ୍ ବାଇଣ୍ଡିଂ ସରାଲା ବାଦ ଆମର୍ ଜାନସ ତ ବିଲ୍ଡିଂ କାମର ଇତାର୍ କାମ ସରଲେ ଆର୍ ଗୁଟେକର୍ କାମ। ହେନୁ ଆମର୍ ୱାରିଂ ବାଲେ ବି ଆସଲେ, ତାକର୍ ପାଇପ୍ ବି ଗୁଟେ ଦିନ ଭିତରେ ଫିଟିଂ କରିଦେଲେ। ଆର୍ ଆଜି ଫାଇନାଲି ଆମେ ଛାତ୍ ପକାବାର୍ ଅଛେ। ଗୁଟେ ଲିଫ୍ଟ ତ ବହୁତ ଜଲଦି ପହଞ୍ଚି ଆଏଲା, ଆଉ ସେ 9 ବଜେ ତକ୍ ଗୁଟେ ଲିଫ୍ଟ ଷ୍ଟାର୍ଟ କରିଦେଲାନ। ସେନୁ ଆମେ ହଷ୍ଟେଲର ପ୍ରିନ୍ସିପାଲ ସାର୍କେ ଡାକିକରି, ସାର୍, ଆଜି ଆପଣ ଏଖା ପୂଜା କରବେ ବୋଲି ତାହାଙ୍କୁ ଆମେ ଡାକିଛୁଁ। ଆଉ ସେନୁ ଗୁଟେ ଲିଫ୍ଟ ବହୁତ ଜଲଦି ଆସଲା କି ଆଉ ଗୁଟେ ଲିଫ୍ଟ ତ ନି ପହଞ୍ଚିବାର୍ ତେଲ୍, କେନ୍ତା କରୁଛେ, ଆଏବା କି ନି ଆସେ। ସିଆଡ଼େ ଗୁଟେ ମୋର୍ ମୁଡ୍ ଖରାପ। 800-800 ପ୍ୟାକେଟ୍ ସିମେଣ୍ଟ ଲାଗ୍ବା, ଏଡ଼େ ବଡ଼ ଛାତ୍ ଅଛେ। ଆଉ ଲେଟ୍ ହେବା ବୋଲେ ଭଲ୍ ଲାଗ୍ବା କେଁ ନିଜକେ ନିଜ୍? ଇଟା 4 ବାଜଲା କେ ଏକା ଖାଏବାର୍ ଷ୍ଟାର୍ଟ କରିଦେନୁ। ନି ଖାଏଲେ ହେଲେ କାମ୍ କେନ୍ତା କରି କରବେ ବୋଲିକରି। ଆଉ ସବେ ଖାନା ପିନା ସରଲା କେ ପୁରା ପକଉନ୍ ପକଉନ୍ ତ ଇଟା ଆମକୁ ରାଏତ୍ ଏଖା ହେଇଗଲା। ସେ ଆଉ ଗୁଟେ ଲିଫ୍ଟ ତ 12 ବଜେ ଆସଲା। ଇଟା ଦେଖୁନ୍, 10:45 ରାତିର୍ ହେଇଛେ। ଆର୍ ମିନିମମ୍ ବି 12ରୁ 1 ବାଜବା ଏନ୍ତା ମତେ ଲାଗୁଛେ। ଆଉ କାଲକେ ତ ଆର୍ କିଛି ଅଲଗା କାମ କରି ଏକା ନି ହୁଏନ, ଗୋଡ଼ ମାନେ ତ ଯେନ୍ତା ଲାଗୁଛେ, ସିମେଣ୍ଟରେ ଠିଆଡ଼ ଉଠି ଉଠି ଯେ ମହାନ ମୁସ୍କିଲ। ଠିକାଦାର କାମ ବି ଏତେ ନି ସେ ଯେନ୍ତା ଲୋକ୍ ଭାବସନ୍। ମୁଇଁ ତ ଉତରିବାର୍ ନି ତେଲ୍ ସକାଲୁ ଉପରୁ ଯେନ୍ତା ଉପରକେ ଆସିଛେଁ, ଉପରେ ଏକା ମୁଇଁ ଅଛେନ। ଆଉ ରାତ୍ ହେଇଗଲା କେ ମଛଡ଼ ବି ବହୁତ ଚାବୁଛେ ଇନେ। ଆର୍ ଫାଇନାଲି ଆମକୁ ଏଟାକେ ଜଲଦି ଖତମ୍ କରବାକେ ପଡ଼ବା ଭାଇ। ଠିକାଦାର କାମ ଏତେ ଇଜି କାମ ନି ସେ। ଆର୍ ଲିଫ୍ଟ ବାଲେ କେ ବି ଧନ୍ୟବାଦ, ରାତିର୍ 12 ବଜେ ତକ୍ ବି ମାନେ ତାକର୍ କାମ କେ ଜାରି ରଖିଛନ୍। ଆର୍ ଇମାନକର୍ ନି ଥିଲେ ଆମେ ଛାତ୍ ମାନେ ତ ପକେଇ ଏଖା ନି ପାରତୁଁ। ଆର୍ ଫାଇନାଲି ରାତିର୍ 12 ବଜେ ତକ୍